ମୋର ଜୁହାର। ମାମୁଁ ଗୋ, ଶୁଣ ନାଟା କହୁଛେ ମୋର ଗୋ ପରିଚୟ ପତର। ପହେଲା ଗୁରୁଜନ ମା ବାପା ଗୋ, ଘେନ ମୋର ଜୁହାର। ମୋର୍ ନାଁ ନନ୍ଦିନୀ, ଆମେ ତିନିଟା ବନି। ମୋର୍ ନାଁ ନନ୍ଦିନୀ, ଆମେ ତିନିଟା ବନି। ମା ବାପାଙ୍କର ଛେଦିଲି ଝିଅ ମୁଇଁ ଗେହ୍ଲେଇ ରାନୀ। ହେ ମା ବାପା, ମା ବାପା ବଡ଼ ଭଉଣୀ ମାନଙ୍କୁ ଇନୁ ମୁଡ଼ିଆ ମୋର। ଶୁଣ ନାଟା କହୁଛେ ମୋର ଗୋ ପରିଚୟ ପତର। ମାମୁଁ ଗୋ, ମୋର୍ ଜନମ୍ କେନେ ହେଇଛେ ଜାନିଛ କେଁ ପିଲା? ଆଗୋ, ତମେ କେନେ ହେଲ? କହି ଦଉଛେଁ ପିଲା, ଶୁନୁଥ। ହଁ ଗୋ, କହ। ଜନମ ମୋର୍ ମାହାରପାଲି ନ କଲଙ୍ଗାପାଲି ଶାଶୁ ଘର। ମୁଡ଼ିଆ ମାରୁଛେଁ ଇଠାନୁ ଶାଶୁ ଶଶୁରଙ୍କୁ ମୋର। ଜନମ ମୋର୍ ମାହାରପାଲି ନ କଲଙ୍ଗାପାଲି ଶାଶୁ ଘର। ମୁଡ଼ିଆ ମାରୁଛେଁ ଇଠାନୁ ଶାଶୁ ଶଶୁରଙ୍କୁ ମୋର। ଶାଶୁ ଶଶୁର ମା ବାପା ଗୋ, ସବୁ ଝିଅଙ୍କ ଲାଗି, ସବୁ ଝିଅଙ୍କ ଲାଗି ସ୍ୱାମୀ ମୋର୍ ଜୀବନର ଏକା ଅଛନ୍ ଧରମ ସାକ୍ଷୀ। ମୋର୍ ଗୁରୁ ନାଁ ରାମ, ଖରଝୁରା ଗ୍ରାମ, ଜିଲ୍ଲା ତାଙ୍କର ବଲାଙ୍ଗୀର, ତାଙ୍କୁ ମୋର୍ ଶରଣ। ଆମର୍ ଜିଲ୍ଲା, ଆମର୍ ଜିଲ୍ଲା ଅଟେ ବଡ଼ଗଡ଼ ଗୋ ପରିଚୟ ପତର। ଶୁଣ ନାଟା କହୁଛେ ମୋର ଗୋ ପରିଚୟ ପତର। ହେ ବନି, ହେ ମାମୁଁ ଘରକେ ପଚରଲୁ ହେଲା କେଁ? ଯେ ନା ଗୋ ମାମୁଁ। ମୋର୍ ବହୁ ନାଁ କାଁ ହେଲା କେଁ ଗୋ ପିଲା? ହେନା ମୋର୍ ମନକେ ନି ଗଲା ଗୋ। ପୁଆ କେନ୍ତାର କହେ ସେ ମନକେ ଯିବା? ଇନ ନା ଟିକେ ମତେ ଦରକାର। ହେନ୍ତା କେଁ? ହଏ, ଅରିଜିନାଲଟା କହ। ଯେ ନା ଲୋ ବହୁ। ଇନ ନା କାଁ ପରେ କହ ଲୋ। ହଏ। ହେ ବନି, ହେ ମାମୁଁ ଘରେ ଶୁନବେ ଆମର୍ ନାଁ ଗାନେ କେଲେ ବନି, ହେ ମୋର୍ ଗେହ୍ଲେଇ ବନି, ମୋର୍ ଫୁଲେଇ ବନି, ମାମୁଁ ଘରକେ କହିଦେମା। ମୋର୍ ଫୁଲେଇ ରେ କହୁଛେଁ ଶୁନୁଥ ମୋର୍ ନାଁ, ହେ ମୋର୍ ଗେହ୍ଲେଇ ରେ କହୁଛେଁ ଶୁନୁଥ ମୋର୍ ନାଁ। ଗୋପର ମୁଇଁ ରାଜକୁମାରୀ, ଡାକସନ୍ ମତେ ରାଧା ବୋଲି। ମାମୁଁ ଗୋ, ହେଲା କେଁ? ହେଲା କେଁ? ଶ୍ଲୋକ ହିସାବେ କହଲେ ମୁଇଁ ଟିକେ ମୂର୍ଖିଆଟା ରେ ମା। ହଁ, ହଁ। ମତେ ଗୁଟା ଗୁଟା କରି ବୁଝେଇ ଦେ ଯେ, ଟିକେ ବୁଝମି ପୁତା। ସତ୍ୟ କେଁ ଗୋ ମାମୁଁ? ହଏ। ଆଗୋ ଗୋପର ମୁଇଁ ରାଜକୁମାରୀ, ଡାକସନ୍ ମତେ ରାଧା ବୋଲି। ବୃଷଭାନୁ ମୋର ପିତା, କୀର୍ତ୍ତିଦା ମୋର ମା, ବନି ରେ କୀର୍ତ୍ତିଦା ମୋର ମା। ମୋର ଗେହ୍ଲେଇ ରେ, ମୋର ଫୁଲେଇ ରେ, କହୁଛେଁ ଶୁନୁଥ ମୋର ନାଁ। ମୋର ଗେହ୍ଲେଇ ରେ, ମୋର ଫୁଲେଇ ରେ, ମୋର ଗେହ୍ଲେଇ ରେ, କହୁଛେଁ ଶୁନୁଥ ମୋର ନାଁ। ଗୋପର ମୁଇଁ ରାଜକୁମାରୀ, ଡାକସନ୍ ମତେ ରାଧା ବୋଲି। ଗୋପର ମୁଇଁ ରାଜକୁମାରୀ, ଡାକସନ୍ ମତେ ରାଧା ବୋଲି। ବୃଷଭାନୁ ମୋର ପିତା, କୀର୍ତ୍ତିଦା ମୋର ମା, ବନି ରେ କୀର୍ତ୍ତିଦା ମୋର ମା। ମୋର ଗେହ୍ଲେଇ ରେ, ମୋର ଫୁଲେଇ ରେ, କହୁଛେଁ ଶୁନୁଥ ମୋର ନାଁ। ମୋର ଗେହ୍ଲେଇ ରେ, ମୋର ଫୁଲେଇ ରେ, କହୁଛେଁ ଶୁନୁଥ ମୋର ନାଁ। ମାମୁଁ ଗୋ, ବୃଷଭାନୁ ମୋର୍ ପିତା ଗୋ ପିଲା। ଆଚ୍ଛା, ଆଚ୍ଛା। କୀର୍ତ୍ତିଦା ମୋର୍ ମା। ବୁଝିଛ କେଁ ଗୋ ମାମୁଁ? ଆରେ ମା। ଆଗୋ ସୁପକ ସୁପ୍ରଭା କର୍ଣ୍ଣାଟକ ରାଜ୍ୟରେ, କର୍ଣ୍ଣାଟକ ରାଜ୍ୟରେ ବ୍ରହ୍ମାଲିଙ୍ଗ ପୂଜା କଲେ ଅତି ପ୍ରେମରେ। ମାମୁଁ ଗୋ, ସୁପକ ସୁପ୍ରଭା ବୋଲି ଦୁଇଟା ରାଜା ରାଣୀ। ରାଜା ରାଣୀ ଥିଲେ ଗୋ ପିଲା। ଆଚ୍ଛା, ଆଚ୍ଛା। ସେମାନେ କାଣା କଲେ ଜାନିଛ କେଁ? କାଣା? ବ୍ରହ୍ମାଲିଙ୍ଗକେ ପୂଜା କଲେ ଗୋ ମାମୁଁ। ଲିଙ୍ଗକେ ପୂଜା କଲେ? ହଏ, ହଏ। ହଁ, ହଁ, ହଁ। ତେଣୁ କାଣା ହେଇଛେ ଜାନିଛ କେଁ? କାଣା? ଆଗୋ ସେ ବ୍ରହ୍ମାଲିଙ୍ଗୁ ଦ୍ୱାଦଶ କନ୍ୟା ଜନମ, ଦ୍ୱାଦଶ କନ୍ୟା ଜନମ। ସାନ ମୁହିଁ କାନ୍ତା ବୋଲି ମୋର୍ ନାମ। ମାମୁଁ ଗୋ, ଯେତେବେଲେ ବ୍ରହ୍ମାଲିଙ୍ଗକେ ପୂଜା କଲେ ଗୋ ପିଲା, ଆଚ୍ଛା, ଆଚ୍ଛା। ସେତେବେଲେ କାଣା ହେଇଛେ ଜାନିଛ କେଁ? କାଣା? ଦ୍ୱାଦଶ କନ୍ୟା ଜନ୍ମ ହେଇଛେ। ଦ୍ୱାଦଶ ବୋଇଲେ 12ଟା କନ୍ୟା ଜନ୍ମ ହେଲେ। ହଏ ଗୋ ମାମୁଁ। ଇଟା ସତ୍ କଥା ଗୋ? ହଏ ଗୋ ପିଲା। 12ଟା? 12ଟା କନ୍ୟା ଜନ୍ମ ହେଲେ। ନାଇଁ, ନାଇଁ, ହେଟା ତମରଟା ବି ପାସ୍ ହେ। ହଁ ଗୋ ପିଲା। ଆଘ କାଲର ବୁଢ଼ା ବୃଦ୍ଧ ମାନେ କେତେ କେତେଟା କରୁଥିଲେ ଜାନିଛ? କେତେ ଗୋ ପିଲା? ତମେ 12ଟା ସିନା ବୋଲୁଛ। ହେ, ହେ। ବୁଆ 15ଟା କିଏ 20ଟା ବି ଲଗଉଥିଲେ ନା ବୋ ବିପିନ। ହେ ଗୋ ମାମୁଁ। ମହାବିଦ୍ୟାଳୟ, ଆଁ? ହେଥିର ଲାଗି ତ ଆଘର କାଲର ଜମାନା ବୋଲି 12ଟା କନ୍ୟା ଜନ୍ମ ହେଲେ ଗୋ ପିଲା। ଏ, ଯେନ୍ ମୋଦି ସରକାର ନି ଆଇଲା। ହଏ, ହଏ। ଜହ ନି କର ବୁଝେ, ଗୁଟେ ନ କର ବୁଝେ। ହଏ ଗୋ ମାମୁଁ। ହଁ। ତାପରେ କାଣା ହେଇଛେ ଜାନିଛ କେଁ? ହଏ, କାଣା? ସବକିରୁ ମୁଇଁ ସାନ୍ ଥିନି ଗୋ ମାମୁଁ। ତମେ ସଲାସୁଲିଟା? ସଲାସୁଲିଟା, ଛେଦଲି ନେଦଲିଟା ଗୋ ପିଲା। ଓହୋ, ଆଗୋ, ତମେ ପରେ ମୁଡ଼ା ମୁଡ଼ା ସିଗେନ୍ ଖାଇଦିଅ ଗୋ। ହେଥିର ଲାଗି ତ ଗୋ ପିଲା, ହଁ। ମତେ ଅସ୍କଟେଇ ଦେଲେ, ହଁ। ଆର୍ ସେ ଯମୁନାରେ ଉହ୍ଲେଇ ଦେଲେ ଜାନିଛ କେଁ? ଓହୋ, ତାପରେ କେନ୍ତା କଲୁ ରେ ମା? ଆଗୋ ସୁନ୍ଦରୀ ମତେ ବୋଲି ଯମୁନାରେ ଦେଲେ ମେଲି। ଅସୁନ୍ଦରୀ ମତେ ବୋଲି ଯମୁନାରେ ଦେଲେ ମେଲି। କର୍ଣ୍ଣାଟରୁ ଗୋପପୁର ବଦଲି ଗଲା ମୋର୍ ଗାଁ। ମୋର୍ ଫୁଲେଇ ରେ, ମୋର୍ ଗେହ୍ଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ମୋର୍ ଫୁଲେଇ ରେ, ମୋର୍ ଗେହ୍ଲେଇ ରେ, କହୁଛେଁ ଶୁନୁଥ ମୋର୍ ନାଁ। ମାମୁଁ ଗୋ। ଓ! ସେନୁ କେନ୍ତା ହେଇଛେ ଜାନିଛ କେଁ? କାଣା ହେଇଛେ? ହେଁ? ହେ! ଆଗୋ ଆଣି ବୃଷଭାନୁ ରାଜା ସୁଖେ ପାଲିଲେ ଗୋ, ମତେ ସୁଖେ ପାଲିଲେ। ବୟସ ବଢ଼ିଲା ମୋର ଭାବ ବିହୁଲେ। ଆଣି ବୃଷଭାନୁ ରାଜା ସୁଖେ ପାଲିଲେ ଗୋ, ମତେ ସୁଖେ ପାଲିଲେ। ବୟସ ବଢ଼ିଲା ମୋର ଭାବ ବିହୁଲେ। ମାମୁଁ ଗୋ, ଓ! ମୋର୍ ନା ଖାଲି ପଚରଉଥିସନ ଯେ, ହେ! ଏ ମୋର୍ ନା ଥିନ୍ କେତେ ଦୁଃଖ ଅଛେ ଜାନିଛ କେଁ? ଏ ମା, କେତେ ଅଛେ ଗୋ? ଯେନ୍ ଦିନୁ ମୁଇଁ ଜନମ ହେନି ଗୋ ପିଲା, ସେ ଦିନୁ ଖାଲି ମୁଇଁ ଦୁଃଖେ ଦୁଃଖେ ରହୁଛେଁ ଜାନିଛ ତ? ଦୁଃଖରେ ଅଛ ବୋଲ। ହେ ଗୋ ପିଲା। ଏ ମା, ପହଲା କଷ୍ଟ ନି କଲେ, କୁଷ୍ଠକେ ଦେଖିବୁ। ହେ ଗୋ ମାମୁଁ, ହେ! ଯେତେବେଲେ ମତେ ଆନଲେ ସେ ବୃଷଭାନୁ, କେତେ ଲାଲନ ପାଲି କରି ଯତନ କଲେ ଗୋ ପିଲା। ପହଲା ଦୁଃଖ କଲେ ଯା ପଛେ ପୁରା ସୁଖରେ ରହବୁ ରେ ପୁତା। ସତ୍ୟ କେ ଗୋ ମାମୁଁ? ହେ! ମାମୁଁ ଗୋ, ଓ! ଆଗୋ ଆଣି ବୃଷଭାନୁ ରାଜା ସୁଖେ ପାଲିଲେ ଗୋ, ମତେ ସୁଖେ ପାଲିଲେ। ବୟସ ବଢ଼ିଲା ମୋର ଭାବ ବିହୁଲେ। କିଛି ଦିନେ ମା ମୋର ହୋଇଲେ ମୃତ, ମାମୁଁ ଗୋ ହୋଇଲେ ମୃତ। ମୁଇଁ ମାଛି ଉଣ୍ଡ ହେଲି ହେ ସାଧୁ ସନ୍ଥ। ଦ୍ୱିତୀୟ ବିବାହ ପିତା କଲେ କପିଳା ମୋର ମାତା। ଦ୍ୱିତୀୟ ବିବାହ ପିତା କଲେ କପିଳା ମୋର ମାତା। ଅନେକ ଦୁଃଖ ଦଣ୍ଡିଲେ କପିଳା ସାବତ ମା। ମୋର ଫୁଲେଇ ରେ, ମୋର ଗେହ୍ଲେଇ ରେ, କହୁଛେ ଶୁନୁଥ ମୋର ନା। ମୋର ଫୁଲେଇ ରେ, ମୋର ଗେହ୍ଲେଇ ରେ, କହୁଛେ ଶୁନୁଥ ମୋର ନା। ମାମୁଁ ଗୋ। ଓ! ଗୋ ପିଲା। ଓ! ମତେ କେତେ ଯତନରେ ପାଲଲେ ଗୋ ପିଲା। କେତେ ଗୋ? ସେନୁ ମୋର୍ ମା ଖରାପ ହେଇଗଲେ ଜାନିଛ କେଁ? ମରିଗଲେ ବୋଲ। ମରିଗଲେ ଗୋ ପିଲା। ଏ ମା, କେନ୍ତା କଲୁ ପୁତା? ଦ୍ୱିତୀୟ ବିବାହ କଲେ ମୋର୍ ବାପା ଜାନିଛ ତ? ହାଁ? ଦ୍ୱିତୀୟ ବିବାହ କଲେ କେନ୍ତା ହେସି ଯେ ଜାନିଛ ତ? ଦୁଇଥର ବିହା କଲେ ବୋଲ। ହଏ, ହଏ, ତାଙ୍କର୍ ନାଁ ହଉଛେ କପିଲା ଗୋ ପିଲା। ଧନ୍ୟ ତୋର ମହିମା। ହଏ ଗୋ ମାମୁଁ। ଦୁଇ ଦୁଇ ଥର ବୋଇଲେ। ଆଗୋ ସାବତ ମା ମୋର୍ କୁଟ କପଟ କଲେ ଗୋ, କୁଟ କପଟ କଲେ। ଚନ୍ଦ୍ରସେନା ସଙ୍ଗେ ମୋର୍ ବିବାହ କରିଲେ। ସାବତ ମା ମୋର୍ କୁଟ କପଟ କଲେ ଗୋ, କୁଟ କପଟ କଲେ। ଚନ୍ଦ୍ରସେନା ସଙ୍ଗେ ମୋର୍ ବିବାହ କରିଲେ। ପୂର୍ବ କର୍ମ ଲେଖା ବୋଲି ଶାଶୁ ଗୃହେ ଦିନ ନେଲି। ପୂର୍ବ କର୍ମ ଲେଖା ବୋଲି ଶାଶୁ ଗୃହେ ଦିନ ନେଲି। ରାମ ଲେଖେ ଭାଲି ଏବେ ଶାଶୁ ମୋର୍ ଧର୍ମର ମା। ମୋର୍ ଫୁଲେଇ ରେ, ମୋର୍ ଗେହ୍ଲେଇ ରେ, କହୁଛେ ଶୁନୁଥ ମୋର୍ ନା। ମୋର୍ ଫୁଲେଇ ରେ, ମୋର୍ ଗେହ୍ଲେଇ ରେ, କହୁଛେ ଶୁନୁଥ ମୋର୍ ନା। ହେ ବନି, ହେ ମାମୁଁ ଘରକେ ପଚର ଲୋ, ହେଲା କେଁ? ଯେ ନା ଗୋ ମାମୁଁ। ଓ! ହେଲା କେଁ ଗୋ? ନାଇଁ ହେବାର ତାଲ୍। ନି ହେବାର ତାଲି ଲୋ। ଆଗୋ, ଇଟା ତ ଦୁଇଟା ଗଲା ଗୋ। ଆର୍ ତିନିଟା କେ ଗୋ ହେବା? ହେନ୍ତା କେଁ? ରାଧିକା! ବୁଝା। ନା ଲୋ ବନି, ଇ ମାମୁଁ ଘରେ ସବୁ ସୋର୍ ପାଉଥିସନ୍ କେଁ ବୋଲୁଛେଁ। କାଁ ବୋଇଲ? ସବୁ ସୋର୍ ରଖିଥିସ କେଁ ଗୋ ପିଲା? ଆରେ ମା, ଖଟି ଯିବୁ ଆରୁ। ହେଁ? ଦେଖ ତ ରେ ବୁଆ। ହଁ ଗୋ ମାମୁଁ, ଇ ଦୁଇଟା କହି କରି ମୁଇଁ ପୁଚୁଡ଼ି ପୁଚୁରା କରି ପଲାମି ବୋଲୁଥିନି। ହଁ, ହଁ। ହେଁ? ପାଖେ ପାଖେ ଦେଖୁଛୁ ଗୋ। ହଁ ଗୋ ମାମୁଁ। ଓ! ହେଟା ମୋର୍ କାକା ଏ ଗୋ ପିଲା। ହଁ, ଜାନୁଛୁ। ପିଲା ଗୋ। ଓ! ଠିକ୍ ଅଛେ, କହି ଦଉଛେ ଶୁନ ପିଲା। ହେ! ଆଗୋ ରା ଅକ୍ଷରେ ଗୋଲକପୁରେ ରାସ ଲାଗିଛି, ବନିରେ ମୋର୍ ରାସ ଲାଗିଛି। ରା ରା ବୋଲିନ ମାତା ଗର୍ଭରେ ଜୀବ ଜପୁଛି। ରା ରା ବୋଲିନ ମାତା ଗର୍ଭରେ ଜୀବ ଜପୁଛି। ଆରେ! ଆଗୋ ରା ଅକ୍ଷରେ ଗୋଲକପୁରେ ରାସ ଲାଗିଛି, ବନିରେ ମୋର୍ ରାସ ଲାଗିଛି। ରା ରା ବୋଲିନ ମାତା ଗର୍ଭରେ ଜୀବ ଜପୁଛି। ରା ରା ବୋଲିନ ମାତା ଗର୍ଭରେ ଜୀବ ଜପୁଛି। ହେ ବନି, ହେ ରା ଗଲେ କାଣା ଆଏସି ମାମୁଁ ଘରକେ ପଚର ଲୋ, ଆଁ? ଯେ ନା ଗୋ ମାମୁଁ। ଓ! ରା ଗଲେ କାଣା ଆଏସି ଗୋ? ହେଟା ବି ଶୁନି ପାଇବା। ସୋର୍ ପଉଥିଲେ କହେତି ଗୋ ଭକୁଆ। ରା ଗଲେ ଧିଆ ବା ଧୀରେ ଧୀରେ। ହେ! ଯେ ନା ଗୋ ମାମୁଁ। ଓ, ଓ! ଆଗୋ ଧି ଅକ୍ଷରେ ଧ୍ୟାନରେ ରତ ଧାରଣା ଦ୍ୱାରେ, ସୁରବନୀ ଧାରଣା ଦ୍ୱାରେ। ଦାଧି ନାଖିଟା ବାଦ୍ୟ କ୍ଷମତା, ତାଥି ନାଥିନୀ ମା ସପତ ସ୍ୱରେ। ଦାଧି ନାଖିଟା ବାଦ୍ୟ କ୍ଷମତା, ତାଥି ନାଥିନୀ ମା ସପତ ସ୍ୱରେ। ଏ ବୁଆ ଗୋ, ବଜାର ବଇଛେ। ଓଏ, କୁଟୁମ ବାଟୁମ। ଆରେ। ଓଏ, ଦେଖା ଦା। ଦେଇ ଦିଅ। ଦେଖା ଦା। ଯେ ନା ଗୋ ମାମୁଁ, ଆଗୋ ଧି ଗଲେ କାଣା ଆଏସି? ତାପରେ ଆବା କା, ଆର୍ ତୁମର ବାଡ଼ିକେ ଗୁଲା ଗୁଲା ଖା। ତାରା ଗୁଟା ଗୁଟା। ହେ ଗୋ ମାମୁଁ, ଆମ ନନୀକେ ଏନ୍ତା ଭାବୁଛ କେଁ? ଆମ ନନୀର ମନ ଭଲ୍ ନାଇନ ବୋଲିକରି ତମେ ବାଞ୍ଚୁଛ, ଜାନଲ ତ? ନାଇଁ ହେଲେ ତମକେ ଚିଟକି ଦେତେ ନ ପାତଲଘଣ୍ଟା ଚିଟକିଲା ଲେଖେଁ। ତମର ନନୀ ତ ମୁଲ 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 ହେଇ ଯାଉଛେ ରେ ମା। ହେ ଗୋ ମାମୁଁ। ଆଗୋ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ସୁରବନୀ ଜୀବର ଆତଯାତ। ରାଧିକା ତିନି ଅକ୍ଷର ଘେନି ମା ଶ୍ରୀରାମ ଯୋଡ଼େ ହସ୍ତ। ରାଧିକା ତିନି ଅକ୍ଷର ଘେନି ମା ଶ୍ରୀରାମ ଯୋଡ଼େ ହସ୍ତ। ପିଲା ହେଲା କେଁ? ହେଲା। ହେଲା ଗୋ ମାମୁଁ। ଆଗୋ ପିଲା। ଆମକେ ଚାଲ ନିଜେ ନେଇ ଛାଡ଼ ଖେ। ଏ ମା, ତମେ ଯିବ ନ? ହଏ। ଯିବା ତା ଯିବ। ହଁ। ହେଲେ କାଁ କାଣା କୁକୁଣି ତାତଣା ତୁଲି ନେଇକି ଦିଅ। ଗୋ ପିଲା। ଯଦି ନେଇ ଛାଡ଼ବ ବେଲେ, ତମକେ ଆମ୍ ଚଟନି ଟିକେ ଦେମୁ ଗୋ ପିଲା। ଆଗୋ, ହେ ଚଟନି ମତେ ଭଲ୍ ନି ଲାଗେ। କାଁ ହେଲା ଯେ? ହେ ତମର ଆମୁଲ ଚଟନି ଟିକେ ଦେବ ବୋଲେ ଚାଟମି। ସତେ କେଁ ଗୋ ପିଲା? ଆଗୋ, ହେ ତମର ଆମୁଲ ଚଟନି। ହେଟା ସରି ଯାଇଛେ ଗୋ ମାମୁଁ। ହଁ, ଆଗୋ। ବୁଆ ହୋ, କୁଠୁଲ ଭିତରେ ଥିବା ଗୋ, ତମର ହେ କୁଠୁଲ ଭିତରେ। ମାମୁଁ ଗୋ। ମତେ ନେଇ ଛାଡ଼ ଗୋ ମାମୁଁ। ହଁ ଗୋ ପିଲା, ଆମେ ଦୁଇ ବହନୀ ଅଛୁଁ, ଚାଲ ଘେ ନେଇ ଛାଡ଼। କେ? ଆମକେ ନେଇ ଛାଡ଼ ଗୋ ମାମୁଁ। ଘରକେ ଆମର ଯିମୁ ଗୋ, ଘରକେ ଆମର ଯିମୁ। ଯଦି ନାଇଁ ଗଲେ ଗୋ ଘରକେ, କଥା ଶୁନା ହେମୁ, ଆମେ କଥା ଶୁନା ହେମୁ। ହଁ, ବୋଲ ତ। ନେଇ ଛାଡ଼ ଗୋ ମାମୁଁ ଖଣ୍ଡେ ଦୂର। ଘର ପିଲାମାନକୁ ଲାଗ୍ସି ଡର। ନେଇ ଛାଡ଼ ଗୋ ମାମୁଁ ଖଣ୍ଡେ ଦୂର। ଏ ଘର ପିଲାମାନକୁ ଲାଗ୍ସି ଡର। ଇ ରସିଆଙ୍କର କର୍ମ ନାଇଁ ହୁଏ ଜାନି। ମାମୁଁ ଗୋ। ଆରୁ ଆମକୁ ଦେଖି ପିଲାମାନେ ଟୁପୁର ଭୁସୁର ହେସନ୍ ମା। ଇ ଚଟନି କେସେ ବନି? ଆରୋ, ପୁରା ତମର ଚଟନି ପୁରା ସଲିଡ ବନେଇଛ ଗୋ। ସତେ କେଁ ଗୋ ପିଲା? ଆରୋ, ଟିକେ ଭୁଲିଆ ଦେବ। ନାଇଁ ଗୋ ପିଲା। ମାହାକ ଚାଟମୁ। ଉଧାରି ନାଇଁ ଗୋ ଧନ। ସତେ ଗୋ। ହେ ଡବାଟା ଟିକେ ମଗେଇଦେବ। ଆମକେ ନେଇ ଛାଡ଼ ଗୋ ମାମୁଁ। ଘରକେ ଆମର ଯିମୁ ଗୋ, ଘରକେ ଆମର ଯିମୁ। ଯଦି ନାଇଁ ଗଲେ ଗୋ ଘରକେ, କଥା ଶୁନା ହେମୁ, ଆମେ କଥା ଶୁନା ହେମୁ। ନେଇ ଛାଡ଼ ଗୋ ମାମୁଁ ଖଣ୍ଡେ ଦୂର। ଏ ଭର ପିଲାମାନକୁ ଲାଗ୍ସି ଡର। ନେଇ ଛାଡ଼ ଗୋ ମାମୁଁ ଖଣ୍ଡେ ଦୂର। ଏ ଭର ପିଲାମାନକୁ ଲାଗ୍ସି ଡର। ଇ ରସିଆ ପିଲାଙ୍କର ମନ ନାଇଁ ହୁଏ ଜାନି। ମାମୁଁ ଗୋ, ଆରୁ ଆମକୁ ଦେଖି ପିଲାମାନେ ଟୁପୁର ଭୁସୁର ହେସନ୍ ମା। ଇ ଚଟନି, ଇ ଚଟନି, ଇ ଚଟନି କେସେ ବନି? ପିଲାମାନେ ଦେଖି କରି ଟୁପୁର ଭୁସୁର ହେସନ୍ ମା। ଇ ଚଟନି, ଇ ଚଟନି କେସେ ବନି? ଏହେ! ଦୁଲୁ, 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 କୁଦୁଲା। ଏ, ଦୁଲୁ, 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 କୁଦୁଲା। ରାଧା ବାଡ଼ିର ଚାରଟା ପିଲା। ସତେ କେଁ ଗୋ ମାମୁଁ? ଏହେ! ଏ ସୁରୁ ସୁରୁ ଟେଙ୍ଗନି ଝୁରି। ହେ। ଢୁଲିଆ ପିଲା ଧରିଛେ ଗରି। ଇ ଦୁକାନର ମସଲା। ହେ ଦୁକାନର ମସଲା। ଯେ କାଁ ହେଲା? ତୋର ଚେହେରା ଦେଖିରେ ବାଣି। ହେ। ହେ ଚଷମା ବାଲା। ହେ। ଲାଲ ଗମଛା ଦେଖି କରି ତୋର ଲାଗି। ହେ। ଫସଲା। ସତେ। ରସଲା। ସତେ। ଏ ଚନା ତୁନ ଖାଇଲୁ ପେଟେ। ନି ଖାତି କେଁ? ତାରା ହୋ, ତାରା ହୋ, ହଁ କରବୁ। ଚନା ତୁନ ଖାଇଲୁ ପେଟେ। ହାଡ଼କିଲୁର ବୁଆ ପିଲା ତୋତେ। କାଁ ହେଲା ଇ ପିଲତେ? ସାଜି ତ ଲୁକେ ମୁଇଁ ଯାଉଛେଁ ମେମର ନିକେ। ହେ। ହରେ ବାଣି ଫୁଲକି। ଓ। ତୋର ମା ଧରିଛେ ଗୁନିଆ ପଥରା। ଆଗୋ ବାଣି। କାଁ ହେଲା ଗୋ? ତୁଇ ନୁରୁଛୁ ସୁଲକି। ପାଗଲ ହେଇଗଲନ। ହେ। ସେନ ହେନୁ ନ। କାଁ ହେଲା ଯେ ଏନ୍ତା ହଉଥିସ ଆମର୍ ନ ବୋଲଛେ। ହେଟା ବ୍ୟବହାର ଦଉଛେଁ ଗୋ। ହେନ୍ତା ବ୍ୟବହାର ଦେସନ୍ ଗୋ ପିଲା? ବା, ଘରର୍ ବ୍ୟବହାର ଦଉଛେଁ, ବାହାରର। ମାମୁ ଗୋ। ନେଇ ନେଇ ଛାଡ଼ଲେ, ଇ ପିଲାମାନେ ଆରୁ ଆମକେ ଜାନିଛନ୍ କେ ବିହା ହେଲୁ ନ ବୋଲି କରି? ହଁ? ବିହା ହେଲୁ ନ ବୋଲି ଜାନିଛନ୍ କେ ଇ ପିଲାମାନେ? ଆଗୋ, ଆଗୋ, କିଏ କହିଦେବା, ବିହା ହେଲେ ନ ବୋଲି କିଏ କହିଦେବା, ଝାଡ଼ ଦେବା। ସତ୍ୟ କେ ଗୋ ମାମୁ? ଆଗୋ, ତମେ ଅଛ ଯେ ଅଛେଁ ଗୋ। ହେଁ? ନାହେଲେ କେଭନୁ ତାମିଲନାଡୁ ଯାତି ନ। ସତ୍ୟ କେ ଗୋ ମାମୁ? ସତ। ଠେଙ୍ଗୁଆ ନୁହେଁ ବିହାତି ଗୋ ମାମୁ, ମୁଇଁ ଅଗଷ୍ଟ ଅଛନ୍ ମୋର୍ ପତି। ତୁମେ ତ ଜାନିଛ ଗେହ୍ଲା ମାମୁ ଗୋ ମୋର୍ ଶଁଖା ସିନ୍ଦୁର ସମ୍ପତ୍ତି। ଠେଙ୍ଗୁଆ ନୁହେଁ ବିହାତି ଗୋ ମାମୁ, ମୁଇଁ ଅଗଷ୍ଟ ଅଛନ୍ ମୋର୍ ପତି। ତୁମେ ତ ଜାନିଛ ଗେହ୍ଲା ମାମୁ ଗୋ ମୋର୍ ଶଁଖା ସିନ୍ଦୁର ସମ୍ପତ୍ତି। ପାଇଛୁଁ ଆମେ ଗୋ ନାରୀ ଜନମ, ଥରେ ଗଲେ ଇଜତ୍ ନାଇଁ ଫିରେ ନ। ପାଇଛୁଁ ଆମେ ଗୋ ନାରୀ ଜନମ, ଥରେ ଗଲେ ଇଜତ୍ ନାଇଁ ଫିରେ ନ। ମାମୁ ଗୋ, ଆର୍ ନାଇଁ କହେଲେ କାକେ ବି ହେଉଥିବ ହୁରଗୁନି। ଆମକୁ ଦେଖି ପିଲାମାନେ ଟୁପୁର ଫୁସୁର ହେସନ୍ ମାମ୍। ଇ ଚଟିନି, ଇ ଚଟିନି, ଇ ଚଟିନି କେ ସେବନି। ଆମକୁ ଦେଖି ପିଲାମାନେ ଟୁପୁର ଫୁସୁର ହେସନ୍ ମାମ୍। ଇ ଚଟିନି, ଇ ଚଟିନି କେ ସେବନି। ଏହେ! କୋଦଲି ତଲେ ପାଏନ୍ ନି ଖତ୍। ହଏ। କୋଦଲି ତଲେ ପାଏନ୍ ନି ଖତ୍। ହଏ। କୋଦଲି ଥିପେ ଥପ ଥପ। ଥିପୁ ଯେ ଭେଲ ଗୋ। ଏ ଚାର୍ ଖୁଟିଆ ବନ୍। ଏକଲା ଦୁକଲା ଦେଖଲେ ବାଁଡ଼ି କେନ୍ତା ଲାଗ୍ସି ମନ୍? ଭଲ୍ ନି ଲାଗେ। ଏହେ, ଚୁଣେଲି ବିଟି ସିନ୍ଦୁର ଟିକା। ଖିସଉଥ। ତୋର ଚୁଣେଲି ବିଟି ସିନ୍ଦୁର ଟିକା। ଦୂରକେ ଦିଶେ ଲାଲ। ହେ। ଦୂରକେ ଦିଶେ ଲାଲ। ସତେ? ଇ ଗାଁକେ କାହିଁ ଆଇଛ? ତମେ ହଉଛ ବଲାଙ୍ଗୀରିଆ ମାଲ। ଛି। ଆଗୋ ମାଲ। ମାଲ। ହେ ବନି, ମାମୁଁ ନ କେଁ ହେଲା ଯେ ଏନ୍ତା ହଉଥିସ ବୋଲୁଛେଁ? ହେଁ? ତମର ନିନି ମୁଲ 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 ହଉଛେ। ହେ ଗୋ ମାମୁଁ, ଆମର ବନି ନ ଏନ୍ତା ଚାହଲି ନାଇଁ ହେବ ଜିନିଷ କେଁ? କାଁ ହେଲା ଯେ ଗୋ? ହେଁ? ଭଲ୍ ନାଇଁ ସେ ପିଲା। ଇ ବିହା ହେବା ଲାଗି ମୁଲ ମୁଲ ହଉଛେ ଗୋ। ସତେ କେଁ ଗୋ? ଆ ଦେଖ ତ, ଇନା ଗୁଟେ ବଢ଼ିଆ ପିଲାଟେ ଠିକ୍ କରିଛେ। ସତେ ଗୋ ମାମୁଁ? ମା ହେ ଗୋ, କେନ୍ତା ଅଛେ ବୋଲ ନି ପଚରା ତ। କେନ୍ତା ଅଛେ ଗୋ? ଏ ମା, କବାର ବୁତା ଥି ଏକ ନମ୍ବର ବୁତା। ସତେ କେଁ? ହେଲେ ତାର ଭୁଜନି ଗୋ ଟିକେ କୁଣାଟା। ଚଲବା ଗୋ ପିଲା। ହେଁ? ଚଲବା। ଆର୍ ରାତ ବେଲି ଦେଖି ନି ପାରେ ବୁତା। ହେଁ? ଆମର୍ ନନୀ ଅଛନ୍ ଯେ ଗୋ କଢ଼ାବାର୍ ଲାଗି। ଅଛନ୍? ହଏ। ଯେ ପସନ୍ଦ କରବେ ତ? ଦେଖୁ ତ ପିଲା ଟିକେ। ହେଲେ କାଁ କରବୁ, ରାତ ବେଲିଆ ଚଷମା ଲଗାସନ୍। ହଁ ଦେ। ହେ ସାମାନ କେ ବ୍ୟବହାର କରବୁ ବୁତା। ହେ ବନି, ସବୁବେଲେ ଏନ୍ତା ଚାହଲି ନାଇଁ ହଉଥିବ ଜାନିଛ କେଁ? ଇ ତମର ଯୌବନ କେତେ ଦିନ ଲୋ ବନି? ଆଲା ଗଲା ବାଗନ ପଲା ଛେଲ ଖାଇଲା ଗଲା ରେ। ହେଥିର ଲାଗି ତ ଗୋ ମାମୁଁ। ହଁ, ହଁ। ରଙ୍ଗ ଫଗୁନ ରଙ୍ଗ ଉଡ଼ି ଯିବା ଲୋ, ନାଇଁ ରହେ ତୋର ଯୁବା ଯୌବନ। ମଲର ମଲର କେତେ ହେସୁ ରେ ସଜନୀ, ଝଡ଼ି ଯିବା ତୋହର କୁଆଁରୀପନ। ମାମୁଁ ଗୋ, କେନ୍ତା ମଲମଲେଇ ଯାଉଛନ୍ ଦେଖୁଛ କେଁ? କାଁ ବୋଇଲେ କହେମି କେଁ? ହେଁ, ହେଁ। ତମର ନିନି ଲାଗି ଦୁକାନ ଫ୍ରି କରିଦେମି ଗୋ। ହେଥିର ଲାଗି ହେନ୍ତା ହଉଛନ୍। ହଁ, ହଁ। ରଙ୍ଗ ଫଗୁନ ରଙ୍ଗ। ବାହାଲି। ସତେ? ଏ ଭାଟ ବାହାଲି ବତରା ପାଲି। ହଏ। କୁଦ ପତର ମଲା। ତୋର ଚେହେରା ଦେଖିଲେ ବାଡ଼ି। ହଏ। ଚଷମା ବାଲା ରସଲା। ସତେ? ଏ ମୁନଗା କଡ଼ା ହାତେ କାଡ଼େ। ରାଜଖଡ଼ା ପୁରସେ। ହଏ। କହିଥିଲି ବୋଲି ହଏ ରେ ବାଡ଼ି। ହଏ। ଚଷମା ବାଲା ଟାକି ରହିଛେ ବରସେ। ସତେ କେଁ ଗୋ ମାମୁଁ? ମାହା ତମର ଲାଗି ଅଛନ୍ ଗୋ। ସତେ ଅଟକିଛନ୍ କେଁ, ପଚର ତ। ଏ! ଚାଲ ଗୋ ପିଲା, ନାଇଁ ଛାଡ଼ ନ। ହଁ? ଯୋ ଯିମା ନ ପିଲା। ସେ ମୋର ଖରାପ ଅଛେ ରେ ମା। ହଁ ଗୋ ପିଲା। ମୋର ବେରିଂ ଖରାପ ହେଇଯାଇଛେ। ଖରାପ ହେଲେ ବି ଚାଲ ନ ପିଲା, ନାଇଁ ଛାଡ଼। ଚକା ପେଞ୍ଚ ହେଲେ ସିନା ରୁଥି ରୁଥା କରି ଯାତା ରେ ମା। ସତେ ଗୋ ମାମୁଁ? ହେ, ହେ, ଗାଡ଼ିର ବେରିଂ ଖରାପ ଅଛେ, ବେରିଂ। ଘିସରେ ଘୁସରା କରି ହେଲେ ଚାଲ ପିଲା। ହଁ? ବାରି ବାଇଗଣ ଉଲି ମା ମାନେ, କୁଆଶାଲେ ଫୁଟେ ମଲି ଗୋ, ତୁମ ଠାନେ ମୋର ଅର୍ଦଲି। ହେ, ବନେକର ମତ, ବନେକର ମତ। ବାରି ବାଇଗଣ ଉଲି ମା ମାନେ, କୁଆଶାଲେ ଫୁଟେ ମଲି ଗୋ, ତୁମ ଠାନେ ମୋର ଅର୍ଦଲି। ହେ। ପାଗ, ଚିଙ୍ଗିରି ଗିରି ଗିରି, ଇ ରାତି ଚିଙ୍ଗିରି ଦେବା। ପାଗ। ତୋର ବନ୍ଧନା ଲୁଗା। ହେ, ଆମେ ଚିଙ୍ଗିରି ଟିକେ ଖାଇସୁଁ ଗୋ। ସତେ କେଁ ପିଲା? ଏ ବୁଆ, ହେ ବାଲବୁଲା ନୁ ବି ଖାଇ ଯାଉଛୁ। ମାମୁଁ ଗୋ। ଓ! ହେ ତୋର ବନ୍ଦନା ଲୁଗା ଚିରି ହେଲାନ। ହେ ତୋର ବନ୍ଦନା ଲୁଗା ଚିରି ହେଲାନ, ଚିଙ୍ଗିରି ଗିରି ଗିରି। ହେ ତୋର ବନ୍ଦନା ଲୁଗା ଚିରି ହେଲାନ, ଚିଙ୍ଗିରି ଗିରି ଗିରି। ମାମୁଁ ଗୋ, ତାଲୁ କେତେ ପିଲା ସମି ଯିବା, ତୁଇ ନାଇଁ ପାରୁଛୁ ଜାନି। ହଗୋ ମାମୁଁ। ଓ। ହଗୋ ପିଲା। ଆଗୋ ଜାଲଟେ ରଖିଛେଁ ଗୋ, ଲାଗବେ କେଁ ବୁଲଛେଁ। ସତେ? ହେ ଜାଲ କଣା ହେଇଗଲା ନ। ଗୋ ପିଲା, ଓ। ହେ ତୋର ମନ ଛନ ଛନ କେତେ ଉଛନ, ଚିଙ୍ଗିରି ଗିରି ଗିରି। ହେ ତୋର ବନ୍ଦନା ଲୁଗା ଚିରି ହେଲାନ, ଚିଙ୍ଗିରି, ହେ ତୋର ଚିଙ୍ଗିରି, ହେ ତୋର ଚିଙ୍ଗିରି, ହେ ମୋର ଚିଙ୍ଗିରି ଗିରି ଗିରି, ଚିଙ୍ଗିରି ଗିରି ଗିରି। ମାମୁଁ ଗୋ, ଆମକେ ନାଇଁ ଛାଡ଼ ପିଲା। ଯିବ ନ? ହେ ଗୋ। ଏ ମା, ଭଲ୍ କରି ଦିଅ ରେ ମା, ଯିବ। ନାଇଁ ହେଲେ ପିଲା। ଓ! ଆଗୋ ବାରି ବାଇଗନ ଉଲି ମା ମାନେ, କୁଆଁସାଲେ ଫୁଟେ ମଲି ଗୋ, ତୁମର ଠାନେ ମୋର ଅର୍ଦଲି। ମାମୁଁ ଗୋ, ବାରି ବାଇଗନ ଉଲି ମା ମାନେ। ତମର ଜାଲ କଣା ଅଛ? ଚିରି ଗଲି ଯିବେ। ହଏ, ହେ ଜାଲ ତିନି ଲାଗ। କଣାଟା ହୋ, ଦେଖୁଥିଲ। ଆଗୋ ବାରି ବାଇଗନ ଉଲି ମା ମାନେ, କୁଆଁସାଲେ ଫୁଟେ ମଲି ଗୋ, ତୁମ ଠାନେ ମୋର ଅର୍ଦଲି। ଯଦି ଭାବ ମତେ ଝିଅଟେ ବୋଲି ଗୋ, ବୁହେନ୍ଟେ ବୋଲି ଗୋ, ନିଜର ବୋଲି। ଏ ସଭେ ଦିଅ ଥରେ ହୁଲାହୁଲି ଗୋ, ମା ପଡୁଚୁଲି। ଏ ସଭେ ଦିଅ ଥରେ ହୁଲାହୁଲି ଗୋ, ମା ପଡୁଚୁଲି। ମାମୁଁ ଗୋ, ହଗୋ ପିଲା। କହେମି କେଁ? କହ ତ। ନାଇଁ ଖିଜବ ବୋଲେ କହେମି। ନାଇଁ ଖିଜୁ ଗୋ ପିଲା। ଆଗୋ, ତମରଟା କେନ୍ତା ହେଲା ଜାନିଛ? କାଣା ହେଲା? ଅଷାଢ଼ ମାସେ ଯେତେବେଲେ ବର୍ଷା ହେସି ନି କେଁ ଗୋ? ହଏ, ହଏ। ହେ ଟିଟିରି ବେଙ୍ଗ କେନ୍ତା ଲଢ଼ସି ନୁ? କେନ୍ତା ଲଢ଼ସନ୍? ହଁ, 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 ହେନ୍ତା ହଉଛେ ତମରଟା। ହଗୋ ପିଲା, ହଁ? ଆମର ନାରୀ ସମାଜ କେତେ ଅଛୁଁ ଦେଖୁଛ କେଁ? କେତେ ଅଛ? ଦେଖୁଛ କି ନି? ଯେ ଥିଲେ କାଁ କରବ? ତମର କାଣା ବଡ଼? ଆମର ଖୁସା ବଡ଼। ତମର ଖୁପା ବଡ଼? ହଏ, ହଏ। ହେଟା ତ ଗାଧି ଗଲେ ଉଜରି ଯିବା ରେ ମା। ହଗୋ ପିଲା, ତମରଟା କାଣା ବଡ଼? ଏ, ଆମରଟା? ହଁ। ଆମର ମେଛା ବଡ଼। ଆର୍ ମେଛାକେ ଖୁରି ଦେଲେ କେନ୍ତା ହେବା? ଆରେ, ସେଲୁନକେ ଖୁରି ଦେଲେ ବି ଖୁଟି ଖୁଟି ରହେବା। ସତେ କେଁ? ନାଇଁ ହୋ। ଦେଖୁଥ କେନ୍ତା ହୁଲାହୁଲି ଦେବେ ଯେ ମା ମାନେ। ଆ, ଶୁନ ତ। ହଁ? ସବୁ ବଡ଼, ସବୁଠୁ ବଡ଼। ହଁ। अंगूर फलता है तो हिलते नहीं वाला। ହେ, ହେ। तुम हंसते हैं तो हम फंसते नहीं। ଠିକ୍ ଅଛେ, ଦେଖିନେମା। चप्पल जितना भी दाम है, पाँव का नीचे, लड़का जितना भी सुंदर है। ମାମୁଁ ଗୋ, ଲାଇନ୍ ଅଛି। ଏବା ଲଟକି ଯିବ ନ ସବେ। ଏବା ହେ ଲାଇନ୍ କେ ନି ଧର। ହେନା କଲେକ୍ସନ ଅଛେ। ହେ ଉପରେ ବାଲେ ମାରେ। ମାମୁଁ ଗୋ। ଓ। ବାପା ଭାଇ କୁହ ହରି ହଲି ବୋଲ, ମା ମାନେ ହୁଲାହୁଲି ଗୋ, ମା ମାନେ ହୁଲାହୁଲି। ମା ମାନେ, ମୋର୍ ନାକ୍ ନି କଟାବ ଦେଖ। କିଏ କହେଲା? ବାପା ଭାଇ କୁହ ହରି ହରି ବୋଲ, ମା ମାନେ ହୁଲାହୁଲି ଗୋ, ମା ମାନେ ହୁଲାହୁଲି। ରାଧା ବାଡ଼ି ଆମେ ଯାଉଛୁ ଚାଲି, ମା ମାନେ ଗୋ, ବୁହେନ ମାନେ ଗୋ। ଏବେ ଆସିବେ ଶିବ।